ଆଜି ବନାମା ଦେଶୀ ଷ୍ଟାଇଲ୍, ପୁରା ଦେଶୀ ଷ୍ଟାଇଲ୍‌ର ମଟନ୍ ବନାମା, ଯେନ୍ଥିର୍ ଲାଗି କି ବହୁତ କମ୍ ଟାଇମ୍ ବି ଲାଗ୍ସି ଆର୍ କମ୍ ସାମାନ ବି ଲାଗ୍ସି। ଇନେ ବେଶୀ ସାମାନ ବି କିଛି ଲାଗେନି। ଯେତେ ତ ତେଲ୍ ମସଲା ଖାଇକି ଦେହକେ ଆମେ ବରବାଦ କରି ସାରଲାନ, କରି ସାରଲାନ। ଇଟା ପୁରା ଦେଶୀ ହିସାବରେ ବନାବାକେ ଯାଉଛେଁ, ତ ସେଥିର୍ ଲାଗି ଇଟା ମୁଇଁ ତେଲ୍ ନେଇଛେଁ, ଗରମ କରି ନଉଛେଁ ସୁରଷୋ ତେଲ୍‌କେ। ସୁରଷୋ ତେଲ୍ ବି ଯେନ୍ଟା କି ବହୁତ କମ୍ ନେଇଛେଁ, ବେଶୀ ତେଲ୍ ବି ନେବାର୍ ନାଇଁନ, ବହୁତ କମ୍ ତେଲ୍‌ରେ ବି ଇଟା ହେଇଯିବା। ତ ତେଲ୍ ଗରମ ହେଇ ସାରଲା ପରେ ମୁଇଁ ଇଟା ସୁରଷୋ ପକେଇ ନଉଛେଁ, ଆଉ ସୁରଷୋ ତାପରେ ଫୁଟିଗଲା। ତ ମୁଇଁ ନେଇଛେଁ ଇନେ ଲେସୁନ୍, ପିଆଜ୍ ଆଉ ଶୁଖା ମିର୍ଚା। କଞ୍ଚା ମିର୍ଚା ମୁଇଁ ଭୁଲି ଗଲି, କଞ୍ଚା ମିର୍ଚା ଦେବାର୍ ଥିଲା। କଞ୍ଚା ମିର୍ଚାରେ ବହୁତ ବଢ଼ିଆ ଫ୍ଲେଭର୍ ଆର୍ ଟିକେ ଆଏସି, ତ କଞ୍ଚା ମିର୍ଚା ବି ଇନେ ନେବେ। ତ ମୁଇଁ ଇ ଜାଗାରେ ଭୁଲି ଯାଇଥିଲି, କଞ୍ଚା ମିର୍ଚା ଏଡ଼୍ ନାଇଁ କରିନ। ହରବରି ଥିଲା ବୋଇଲେ ହରବରିରେ ଏଇଟା ମୁଇଁ ରାନ୍ଧି ରୁନ୍ଧା ଦଉଥିଲି ଏକା। ତ ଏଇଟା ତାପରେ ମୁଇଁ ଏଇଟାକେ ଭାଜି ନେଲି, ଆଉ ପିଆଜଟା ଯେତେବେଲେ ଭାଜି ହେଇଯିବା, ରେଡ଼୍ କଲର୍, ଗୋଲ୍ଡେନ୍ କଲର୍‌ର ହେଇଯିବା, ଯେନ୍ତିକି ଆମେ ନର୍ମାଲି ଭାଜୁଛୁଁ ପିଆଜ ନେଇକେ, ସେ ଟାଇପ୍‌ର ଯେତେବେଲେ ହେଇଯିବା, ତେଲ୍ ଇନେ ବହୁତ କମ୍ ବି ଦିଆ ହେଇଛେ, ବେଶୀ ଦିଆ ନାଇଁ। ଯେନ୍ ଆମେ ରଖିଥିଲା ମଟନ୍, ତ ଏଇଟା ମୁଇଁ ସଫା କରି କରି ଅଲରେଡ଼ି ରଖିଥିଲି। ତ ମୁଇଁ ମଟନ୍‌କେ ଏଇଟା ତାପରେ ମୁଇଁ ଇନେ ଦେଇ ନଉଛେ, ଆଉ ମଟନ୍‌କେ ଏଇଟା ଭଲ୍ ଭାବେ ମିକ୍ସ କରିନେମି, କଷି କୁଷା ନେମି ଇ ତେଲ୍ ଆର୍ ପିଆଜରେ ଯେନ୍। ଆଉ ଇ ଦେଶୀ ଷ୍ଟାଇଲ୍‌ରେ ରାନ୍ଧବାରଟା ବେଶୀ ଟାଇମ୍ ବି ନାଇଁ ଲାଗେ, କାହିଁ ଲାଗି କି ଆମକୁ ମସଲା ବାଟବାକେ ନାଇଁ ପଡ଼େ କି ମସଲା କଷବାକେ ବି ନାଇଁ ପଡ଼େ। ଖାଲି ଯେନ୍ ପିଆଜ ଲେସୁନ୍ ଟିକେ ହିଁ ବାହାର କରି କରି କାଟି କରି ହିଁ ଭାଜି କରି ସେଥି ଦିଆ ପଡ଼୍ସି। ତ ହେଥିର୍ ଲାଗି ହିଁ ଫଟଫାଟ ବି ହେଇଯାଏସି। ଏଇଟା କେନ୍କେ ଯିବାର୍ ଥିଲେ ବି ଫଟ୍ ସେ ହିଁ ହେଇଯାଏସି, ଟିକେ ଭାଜି କରି ସେଠି ଟିକେ ଦେଇଦେଲେ ହିଁ ଏଇଟା ହେଇଗଲା। ତ ସେଥିରେ ମୁଇଁ ତାପରେ ଏଇଟା ଟିକେ ଭାଜି ଭୁଜା ନେଲି, ନୁନ୍, ହଲ୍ଦି, ତିଖା ଲାଲ୍ ଆରୁ କାଶ୍ମୀରୀ ଲାଲ୍ ଏଇଟା ମୁଇଁ ପକେଇ ନଉଛେଁ, ଆଉ ଏଇଟା ଭଲ୍ ଭାବେ ମୁଇଁ ମିକ୍ସ କରି ନଉଛେଁ। ଆଉ ଏଟାକେ ଭଲ୍ ଭାବେ ଟିକେ କେତେ ଟାଇମ୍ ତକ୍ ଏଟାକେ ଭାଜବାକେ ପଡ଼ବା। ଆର୍ ଏନ୍ତା ସାଧା ହିସାବରେ ବନାଲେ ବିଶ୍ୱାସ କରୁନ୍, ତାମାନେ ମସଲା ବାଲାଟା ଖାଇବାଟା ଭୁଲି ଯିବେ ଆର୍ ବାର୍ ବାର୍ ହିଁ ଏନ୍ତା ସାଧାଟା ବନାବାକେ ଚେଷ୍ଟା କରବେ। ଆଉ ଏଇଟା ବହୁତ ବଢ଼ିଆ ଲାଗ୍ସି, ବହୁତ ଟେଷ୍ଟ ବି ଲାଗ୍ସି ସାଧା ବାଲା। ହେଲେ ଲାଗୁଥିବା କି ଦେଖଲା ପରେ ନାଇଁ ଭଲ୍ ଲାଗୁଥିବା ବୋଲି, ଥରେ ଏତ୍କି ଟିକେ କମ୍ ନେଇକରି ହିଁ ଟ୍ରାଏ କରି ଦେଖିବେ କେତେ ଟେଷ୍ଟ ଲାଗ୍ସି ଯେ ସାଧା ବାଲା ମଟନ୍ ଯଦି ରାନ୍ଧବେ ବୋଇଲେ, ଆର୍ ଦେହର୍ ଲାଗି ବି ବହୁତ ବଢ଼ିଆ ଆର୍ ବହୁତ ଟେଷ୍ଟ ବି ଲାଗ୍ସି ଏଇଟା। ତ ଏଇଟା ଢାପି ଢୁପା କରି ଏକା କେତେ ଟାଇମ୍ ତକ୍ ଆମେ ଏଟାକେ ଭାଜି ନେମା, ଆଉ ପାଏନ୍ ବାହାରବାର୍ ତକ୍ ଏକା ମୁଇଁ ଏଇଟା ତାପରେ ଢାପି ଢାପି କରି ଦୁଇ ତିନି ଥର ଏକା ଏଇଟା ମୁଇଁ ଭାଜି ନଉଛେଁ, ଯେନ୍ତା କି ଟିକେ ଭାଜି ହେଇଯିବା ଭଲ୍ ଭାବେ। ସଡ଼ନ୍ ହିଁ ପ୍ରେସର୍ ଦେଇକରି ସିଟି ମରାବାର୍ ନାଇଁନ, ଟିକେ ଭାଜବାର୍ ଅଛେ, ସିଝବା, ଟିକେ ଟିକେ ସିଝବାର୍ ତକ୍। ତ ଏଇଟା ମୁଇଁ ଭଲ୍ ଭାବେ ଯେତେବେଲେ ଟିକେ ଟିକେ ସିଝି ଆଏଲା, ତ ସେନେ ଏଭରେଷ୍ଟ ମସଲା ବେଶୀ ବି ନାଇଁ, ବହୁତ କମ୍ ଭାବେ ଏଇଟା ମୁଇଁ ଟିକେ ପକେଇ ଦଉଛେଁ। ଖାଲି ଏଭରେଷ୍ଟ ପାଉଡର ହିଁ ପକେଇଛେଁ, ଆଉ ତାର୍ ବାହାରେ କିଛି ବି ନାଇଁ ପକେଇ ଇନେ। ଖାଲି ଏଭରେଷ୍ଟରେ ବେଶୀ ବି ନାଇଁ, ସେଟା ଏଭରେଷ୍ଟ ପାଉଡର ଯେନ୍ ପକାଲି ବହୁତ କମ୍ ହିଁ ପକେଇଛେଁ, ଖାଲି ଟିକେ ନ ଫ୍ଲେଭର ଆସ୍ବା ବୋଲିକରି। ନାହେଲେ ଆଉ କୌଣସି ମସଲା ମୁଇଁ ଏଥିରେ ଏଡ଼୍ ନାଇଁ କରି, ନା ଧନିଆ ପାଉଡର, ନା ଜିରା ପାଉଡର, ନା ଆର୍ କୌଣସି କିଛି ବି ଅଦା ଲସୁନ୍ ପେଷ୍ଟ ବି ଇନେ ମୁଇଁ ଏଡ଼୍ ନାଇଁ କରି। ଆଉ ତାପରେ ଇନେ ମୁଇଁ ପାନି ଦେଇଦେଲି ଟିକେ, ସେ ମସଲାକେ ଟିକେ ଭାଜି ଭୁଜା ଦେଲି ଆରୁ ପାନି ଦେଇଦେଲି। ଆଉ ଏଇଟା ଟିକେ ସିଟି ମାରବାର ଅଛେ, ଟିକେ ଘାଣ୍ଟି ଘୁଣ୍ଟା ଦଉଛେଁ। ଆର୍ ବେଶୀ ପାନି ବି ନାଇଁ, ଯେତେ ହିସାବରେ ପାନି କରବେ, ଯା ଛୋପ୍ ଛପା ଥିଲେ ହିଁ ବହୁତ ବଢ଼ିଆ ଲାଗ୍ସି। ତ ଏଇଟା ମୁଇଁ ପାନି ଦେଇଦେଲି, ଆଉ ଏଇଟା ତାପରେ ମୁଇଁ ଏଇଟା କଭର୍ କରିନେମି ସିଟି ମରାବାର ଲାଗି। ଆଉ ଏଇଟା ସିଟି ମାରବା, ବେଶୀ ସିଟି ବି ନାଇଁ, ଏଇଟା କାହିଁ ଲାଗି କି ପିଓର ଦେଶୀ ମେଲଛା ଅଛେ, ତ ଚାରିଟା ସିଟିରେ ହିଁ ହେଇଯିବା। ତ ଏଇଟା ଚାରିଟା ସିଟି ହେଇ ସାରିଲା ପରେ ଦେଖୁନ୍ କେନ୍ତା ଦିଶୁଛେ, କଲର୍ ପୁରା ବହୁତ ମସ୍ତ ଆଇଛେ। କିଛି ନାଇଁ ଦେଲା ପରେ ବି ବହୁତ ବଢ଼ିଆ କଲର୍ ଆଇଛେ, ଆଉ ଟେଷ୍ଟ ବି ପୁରା ବହୁତ ବଢ଼ିଆ ଥିଲା, ଲାଜବାବ ଥିଲା ଆଉ ବହୁତ ବଢ଼ିଆ ଲାଗ୍ସି। ମୁଇଁ ତ ଏନ୍ତା ପ୍ରାୟ ବନାସି ଆଉ ଖାଏସି, ଘରେ ବି ସମସ୍ତେ ବହୁତ ପସନ୍ଦ କରସନ୍। ଏନ୍ତା କରି ରାନ୍ଧିଲେ ବହୁତ ଭଲ୍ ଲାଗ୍ସି।